ନମସ୍କାର ଆଜ୍ଞା, ମୁଇଁ କମେଡି ଟିଭିନୁ ସରୋଜ କୁମାର ନାୟକ ଆସିଛେଁ ଏଇଟା। ଆଉ ଆପଣମାନଙ୍କୁ ଆଜ୍ ଗୁଟେ ନୂଆ ଏପିସୋଡକେ ନେଇ ଯାଉଛେଁ। ଆଉ ମୋର୍ ସାମ୍ନାରେ ଏଇଟା ଅଛନ୍ ଜଣେ ପୁଖତ୍ ଉଷନା ପିଇନେ ବାଲା ଲୋକ। ତ ଆସୁନ୍, ତାଙ୍କର୍ ମୁହଁନୁ ଆମେ କିଛି ଶୁନମା, ଆପଣମାନଙ୍କୁ ଶୁନାବାର୍ ଲାଗି ଆମେ ଯାଉଛୁଁ। ତ ଭାଇ, ତମର୍ ନାଁଟା କାଣା ଭାଇ? ବୁଲୁ ଭାଇ। ତାହେଲେ ବୁଲୁ ଭାଇ ଆମର୍ ସାମ୍ନାରେ ଏବେ ଅଛନ୍। ତ ଭାଇ, ଇ ଯେନ୍ ଗୁଟେ ଇଟା ଖୁରିଟେ ଯେନ୍ ଅଛେ, ଇ ଖୁରିରେ ଇଟା କାଣା ଅଛେ ଭାଇ ଇଟା? ଇଟା ହାଣ୍ଡିଆ ବି ବୋଲସନ୍, କୁସନା ବି ବୋଲସନ୍, ରାଇସ୍ ବିୟର୍ ବି ବୋଲସନ୍। ଆଚ୍ଛା, ଇ କୁସନା ଆର୍ ଇ ଯେନ୍ ହାଣ୍ଡିଆ ବୋଲୁଛନ୍, ଏଥିରେ ଇଟା ଦେହକେ ଖରାପ ଖୁରପି ଏନ୍ତା କିଛି ନାଇଁ କରେ? ଖରାପ ତ କିଛି ନାଇଁ କରେ ଅବଶ୍ୟ, ଦେହକେ ତାର୍ ଭଲ୍, ପିଇଲେ ଭଲ୍ ହେ। ମାନେ କାଁ କରି ବେଲେ ପେଟ୍ଟା ଥଣ୍ଡା ରଖ୍ସି। ଆଉ ସେଥିର୍ ଲାଗି ଆମେ ଏଇଟା ଡେଲି ଯଦି ଆମର୍ ଉଠୁନ୍ ସାର୍ ଯଦି ଏଇଟା କେନ୍ତା କାଟିକରି କରି ଏନ୍ତା ଚାହା ପିଇସନ୍ ଲୋକ୍, ଆମେ ଟିକେ ଏନ୍ତା ପିଇସୁଁ। ଆଚ୍ଛା, ଠିକ୍ ଅଛେ। ତ ଆପଣ କହୁଛନ୍ ଯେ ଇ କୁସନାଟା ଦେହର୍ ଲାଗି ଠିକ୍ ହେ, ଖରା ମାସ ଲାଗି ବେଷ୍ଟ ମେଡିସିନ ହଉଛେ କୁସନାଟା। କୁସନାଟା। ଆଚ୍ଛା, ଇ କୁସନାର ସାଙ୍ଗେ ଇଏ ଗୋଟେ ପତର ଥି ଏଇଟା କାଣା ଏଇ ଜିନିଷଟା? ଏଇଟା ଚାଖନା। ଆଉ କୁସନା ସାଙ୍ଗେ ଯଦି ଚାଖନା ଆର୍ ଭାତ ସାଙ୍ଗେ ଯଦି ତୁନ୍ ନାଇଁ ହେବା ବେଲେ ହେବା? ଖାଲି ଭାତ କିଏ ଖାଏସି କେଁ ଆଜ୍ଞା? ହଁ, ଇଟା ଚାଖନା ହେ, ଇଟା ଏଥିରେ ମିକ୍ସ କରାହେବା? ମିକ୍ସ ନାଇଁ ଆଜ୍ଞା, ଏଇଟା ଟିକେ ପିଇବାର, ଟିକେ ଚାଟୁ ଏନ୍ତା। ଓହୋ। ଜିଭେ ଚାଟୁ ବେଲେ ନୁନିଆ ନୁନିଆ ମିର୍ଚି ରାଗ ରାଗ କରବା ବେଲେ ଏଟା ଜଲ୍ଦି ଜଲ୍ଦି ସରବା। ହଁ, ଆପଣ ଇଟା ତ ଖରା ମାସେ ଡେଲି ପିଉଥିବେ ନାଇଁ କେଁ? ହଁ, ଆମର୍ ଶୀତ୍ ମାସେ ବି ସବୁ ମାସେ ଏଟା ଚଲସି, ବର୍ଷା, ଶୀତ୍, କାକର, ଖରା। ଖରା ତି ଜହ ପିଇସୁଁ, ତିନ୍ ଚାର୍ ଥର ଲେଖା ପିଇସୁଁ, ଆଉ ଶୀତ୍ ମାସେ ଟିକେ ଦୁଇ ଥର ପିଇସୁଁ, ଆଉ ସକାଲେ ଥରେ, ବେଲୁ ଥରେ ଆଉ। ଆଚ୍ଛା, ଇଟା ତାର ତ ବନାବାର କିଛି ପ୍ରୋସିଜ୍ୟୁର ଗୁଡାକ ଥିବା, କେନ୍ତେ କରି ବନା ହଉଛେ, କେନ୍ତା କରାଯାଉଛି ଯେ? ଇଟା ଚାଉଲକେ ପହେଲା ଭାତ ରାନ୍ଧଲା ଲେଖା ରାନ୍ଧି ଦେସୁଁ, ବୁଝିଲେ କି ନି? ତାପରେ ଶୁଖେଇ ଦେସୁଁ ଗୁଟେ ପଟିଆ ସେ। ଆଜ୍ଞା। ବୁଝିଲେ? ଆଜ୍ଞା। ଗୁଟେ ଗୋଲ ଗୋଲ ବାଟି ଲେଖାଟା ଗୁଟେ ରାନୁ ବୋଲସନ୍ ଗୁଟେ ଜିନିଷଟେ, ଯେନ୍ଟା କି ନିଶା ଲାଗ୍ସି, ସେଟା ଘିନି ଆନସୁଁ ମାର୍କେଟରୁ। ଆଉ ଗୁଟେ ଆମର୍ ଗରିଆ କି କଞ୍ଜି ଟାଇପ୍ର ଥି, ସେତିକି ଦେଇକିରି ପୁରା ରେଗଡ଼େ ଘାସ, ରେଗଡ଼େ ଘାସ, ରେଗଡ଼େ ଘାସ କରିଦେଲେ କି ନି, ତାର୍ ଝୋଲ୍ ଅଟୋମେଟିକ୍ ତଲକେ ଥିପି ପଡ଼୍ସି। ଆଚ୍ଛା, ମୁଇଁ ଶୁନିଛେଁ କାଣା ଇ ଯେନ୍ କୁସନାଟା, ଇଟା ଦୁଇ ତିନ୍ ଭେରାଇଟିର କୁସନା ଅଛେ ବୋଲିକିରି, ଇଟା କାଣା ସତ୍ ହେ କେଁ? ହଁ, ଦୁଇ ତିନ୍ ଭେରାଇଟିର କୁସନା ଯଦି ନାଇଁ ହେବା ବେଲେ ନାଇଁ ହୁଏ। କାଁ କରି ବେଲେ ପହେଲା ରାତିର୍ କୁସନା ଯଦି ପିଇବ ବେଲେ ଟିକେ କମ୍ ନିଶା ଲାଗ୍ସି। ଦୁଇ ରତିଆ କୁସନା ପିଇବ ବେଲେ ଟିକେ ତାର୍ ଦୁଆ ଟିକେ ନିଶା ଲାଗ୍ବା। ତିନ୍ ରତିଆ କୁସନା ପିଇବ ବେଲେ ତାର୍ ତୁ ଡବଲ୍ ନିଶା ଲାଗ୍ବା। ଚାର୍ ରତିଆ କୁସନା ପିଇବ ବେଲେ ତାର୍ ତୁ ଡବଲ୍ ନିଶା ଲାଗ୍ବା। ପାଞ୍ଚ ରତିଆ ଯଦି କୁସନା ପିଇବ ବେଲେ ସେଇଟା ନା ଉଣ୍ଡି ପଡ଼ବ। ବୁଝିଲ? ଆଚ୍ଛା। ପିଇବେ କେଁ ଟିକେ? ଟ୍ରାଏଲ୍ କରି ଦେଖୁନ୍ ଟିକେ। ନା, ଟ୍ରାଏଲ୍ ତ କରମି ମୁଇଁ ଯେ। ତିନ୍ ରତିଆ କୁସନା। ମୁଇଁ ବି ବହୁତ ଇଣ୍ଟରେଷ୍ଟେଡ୍ ହେ ସେଟା ପିଇବାର୍ ଲାଗି, ଜିନିଷଟା କାଣା ଜାନବାର୍ ଲାଗି। ତ ଆପଣ କହିଲେ ବହୁତ ସୁନ୍ଦର, ବଢ଼ିଆ ବଢ଼ିଆ କଥା ମାନେ କହିଲେ। ହଁ। ଆମର୍ ପାଖେ ଦେଖୁନ୍, ଇଆଡ଼େ ବି ଆମର୍ ଭାଇମାନେ କିଛି ବସିଛନ୍, ଏମାନେ ବି ସବୁ ଏଇଟା କୁସନା ପିଇବାର୍ ଲାଗି ସଭେ ଆସିଛନ୍, ସୁନ୍ଦର ଭାବେ ବିଡ଼ି ମାନେ ପିଉଛନ୍, ଭାଇ ଗୁଡ଼ାକ ଏନୁ ବସିଛନ୍। ଆଉ ଯାହା ବି ହଉ, ଆଉ କେତେ ସୁନ୍ଦର ଇଣ୍ଟରଭ୍ୟୁଟେ ଆପଣ ଆମର୍ ସାଥ ଦେଲେ, କୁସନା ଉପରେ ବହୁତ ଗହିରା କଥା ମାନେ କହିଲେ, ତିନ୍ ରତିଆ, ଚାର୍ ରତିଆ ଜିନିଷ ଗୁଡ଼ାକ କହିଲେ, ସେଥିର୍ ଲାଗି ଆମେ ବି ଆପଣମାନଙ୍କର ଠାନେ ବହୁତ କୃତଜ୍ଞ, ବହୁତ ଖୁସ୍। ଆଜ୍ଞା। ଆପଣମାନେ ସମସ୍ତେ ଖୁସି ତ ବର୍ତ୍ତମାନ? ଧନ୍ୟବାଦ।